ଜୁହାର, ମୁଇଁ ଆସିଛେଁ ଫୁଲି ଝରନ୍‌କେ, ଯେନ୍‌ଟା କି ଭବାନୀପାଟଣାନୁ 15 କିଲୋମିଟର ଦୂରେ ଅଛେ। 2-3 ଦିନ ହେଇଗଲା କଳାହାଣ୍ଡିନେ ବର୍ଷାରୁ ବର୍ଷା ହଉଛେ, ଆର୍ ତାର୍ ଲାଗି ଇ ପାଣିଟା କାଦୁଅ ଏନ୍ତା ଦିଶୁଛେ। ବାକି ବହୁତ ସଫା ପାଣି ଆଏସି ବୋଲିକିନା କହେସନ୍। ପାଣିର ଆବାଜ ତ ଶୁଭା ଯାଉଥିବା ତମକୁ ମାନକେ, କେନ୍ତା ପୁରା ଜୋର୍ ସେ ଆବାଜ ଆସୁଛେ। ଆର୍ ପାଣି ପୁରା ପଥରନେ ଛିଚି ହେଇକିନା ଉପରୁ ପଡଲା। ସୁରକ୍ଷା ପାଇଁ ଇନେ ବ୍ୟାରିକେଡର ସୁବିଧା ଦିଆ ହେଇଛେ। ଆର୍ ବ୍ୟାରିକେଡ କେତେ ଷ୍ଟ୍ରଙ୍ଗ ଅଛେ ବୋଲିକରି ମୁଇଁ ହାତ୍ ରଖିକରି ତଲକେ ଡୁଙ୍ଗି କରି ଦେଖୁଛେଁ। ଛୋଟ୍ ଛୁଆମାନକର୍ ଲାଗି ବି ଇନେ ପାର୍କର ସୁବିଧା ଅଛେ। ଯେନ୍ ମାନେ ବି ନେଚରର ପୁରା ଲଭର, ସେମାନେ ଇନିକେ ଥରେ ଆସନ୍। ଆରୁ ପ୍ଲିଜ୍ ଇ ଜାଗାକେ ଗନ୍ଧିଆ ନାଇଁ କରବେ, ଯେହେତୁ ଇନେ ଜୀବଜନ୍ତୁ ମାନେ ବି ରହେସନ୍, ଯେହେତୁ ଇଟା ଅଭୟାରଣ୍ୟ ହେ, କର୍ଲାପାଟ ଅଭୟାରଣ୍ୟ। ବର୍ଷା ମାସେ ଆଏବାର୍ ଲାଗି ଚେଷ୍ଟା କରବେ, ବେଶୀ ଭଲ୍ ଲାଗ୍‌ବା। ଇ ଜାଗା ବହୁତ ଭଲ୍ ଲାଗ୍‌ସି ବର୍ଷା ମାସେ। ଆମେ ତ ବୁଲାବୁଲି କରି ଆମର୍ ଘରକେ ଫିରି ଆସ୍‌ଲୁ। ଆପଣମାନେ କେବକେ ଆସ୍‌ବେ ଆମର୍ କଳାହାଣ୍ଡିର୍ ଫୁର୍ଲି ଝରନ୍‌କେ?